ତ ହ୍ୟାଲୋ, ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ଦେଖିପାରୁଛନ୍ ଆପଣମାନଙ୍କ ପ୍ରିୟ ଚ୍ୟାନେଲ୍ ନରେଶ ଅଫିସିଆଲ ଷ୍ଟୁଡ଼ିଓକେ। ତ ଆଜି ଆମ ଷ୍ଟୁଡ଼ିଓରେ ଆଉ ଗୋଟେ ସୁନ୍ଦର ପ୍ରତିଭାଟେ ଅଛନ୍, ଯେ କି ଆପଣମାନେ ଥମ୍ବନେଲ୍ ଦେଖିକି ଜାଣି ସାରିଥିବେନ। ତ ଆଜି ଆମର ଇ ପଶ୍ଚିମ ଓଡ଼ିଶାରେ ଏନ୍ତା ସୁନ୍ଦର ସୁନ୍ଦର କଳାକାରମାନେ ଆଉ ଗାୟକ ଗାୟିକାମାନେ ବାହାରୁଛନ୍, ସେଟା ଗୋଟେ ଆମର ବହୁତ ଗର୍ବିତ ହଉଁ ଆମେ, ବହୁତ ସୁନ୍ଦର କଥାଟିଏ ଆଉ ବହୁତ ଗର୍ବିତ ହଉଁ। ତ ଆଜି ଡେଟ୍ରେ ଯେତେବେଲେ ଏନ୍ତା ସୁନ୍ଦର ସୁନ୍ଦର ପ୍ରତିଭାମାନେ, କୁନି ପ୍ରତିଭାମାନେ ବି ବାହାରୁଛନ୍, ଯେ କି ପୂର୍ବ ଓଡ଼ିଶାରେ, ତାମାନେ ପୂର୍ବ ଓଡ଼ିଶାର ଯାହା ବି କଳା ଥିଲା, ଆମେ ସେଟା ଦେଖି ଦେଖିକିରି ଆଜି ଡେଟ୍ରେ ଶିଖୁଥିଲୁ, ଯେନ୍ଟାକି ଆଜି ଡେଟ୍ରେ ଆମେ ଭାବୁଛୁଁ ଯେ ଆମେ ଆଗେଇ ଅଛୁଁ ବୋଲିକିରି କଳା ପ୍ରତି। ଆଉ ତ ଦର୍ଶକ ବନ୍ଧୁ, ଚାଲୁନ୍ ଭଉଣୀଙ୍କର ପରିଚୟ ନେମା, ଆଉ ତାଙ୍କର ସାଙ୍ଗେ ସାଙ୍ଗେ ତାଙ୍କର ସେ ସୁମଧୁର କଣ୍ଠରେ କେତେ ଯାଦୁ ଅଛି ସେଟା ବି ଆମେ ଦେଖମା। ତ ଦର୍ଶକ ବନ୍ଧୁ, ଡେରି ନି କରିକିରି ଭିଡ଼ିଓଟାକେ ଆଗକେ ବଢ଼ାମା। ତ ଜୁହାର ଭଉଣୀ, ଆପଣଙ୍କୁ ବହୁତ ବହୁତ ସ୍ୱାଗତ ହେ ଆମ ନରେଶ ଅଫିସିଆଲ ଷ୍ଟୁଡ଼ିଓକେ। ତ ଆଜି ଯେତେବେଲେ ଭଉଣୀଙ୍କୁ ପେଇଛୁଁ, ତ ଛାଡ଼ବାର୍ ଲାଗି ମନ୍ ନାଇଁ ଲାଗ୍ବାର୍। ତ ଚାଲୁନ୍ ତାଙ୍କର ସେ ସୁମଧୁର କଣ୍ଠରୁ ପହଲା ଗୁଟେ ସୁନ୍ଦର ଭଜନଟେ ନେଇଯିମା, ତାର୍ ସାଙ୍ଗେ ସାଙ୍ଗେ ତାଙ୍କର ପରିଚୟ ନେମା। बोल वृंदावन बिहारी लाल की जय। राधा माधव की जय। बोल भाई प्रेम से। राधे श्याम। हो, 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 ହୋ। ଶୁଣ ହେ ଠାକୁର, ଆସିଛି ଖବର, ଯାଉଛି ମୁଁ ଛାଡ଼ି ତୋର ଏ ସଂସାର, ଲାଗିଲା ରେ ତତେ ମୋର ପରିବାର, ଲାଗିଲା ରେ ତତେ ମୋର ପରିବାର, ରଖିଥିବୁ। ତ ଦର୍ଶକ ବନ୍ଧୁ, ଭଉଣୀଙ୍କର ସେ କଣ୍ଠରେ କେତେ ଯାଦୁ ଅଛେ ଆପଣମାନେ ତ ଦେଖିପାରିଲେ। ତ ଆକ୍ଚୁଆଲି ତାଙ୍କର ପରିଚୟ ଟିକେ ଦେଇଦେମା। ତ ବହୁତ ସ୍ୱାଗତ ହେ ଆମ ନରେଶ ଅଫିସିଆଲ ଷ୍ଟୁଡ଼ିଓକେ। ତ ଆକ୍ଚୁଆଲି ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଦେଇଦେମା। ନମସ୍କାର, ମୁଇଁ ବର୍ଷା ବେହେରା, କନବାର ଶ୍ରୀ ଚୈତନ୍ୟ କୀର୍ତ୍ତନ ମଣ୍ଡଳୀର ଗାୟିକା। ତ ଆକ୍ଚୁଆଲି ଭଉଣୀ, କନବାରଟା ବହୁତ ଲୋକ ଜାଣିଛନ୍ ନା କେତେ ଲୋକ ନାଇଁ ବି ଜାନନ୍। ତ ଆକ୍ଚୁଆଲି ଡିଷ୍ଟ୍ରିକ୍ଟ କେନ୍ଟା ତାମାନେ ବିଲଙ୍ଗ କରସି ଆପଣଙ୍କର? ବରଗଡ଼ ଡିଷ୍ଟ୍ରିକ୍ଟ। ଭଉଣୀ ସେ ଗାଁରେ, ଆମର କନବାରରେ ବିଲଙ୍ଗ କରୁଛନ୍। ତ ଆକ୍ଚୁଆଲି କୀର୍ତ୍ତନ ହଉଛେ ବହୁତ ବଡ଼ ଜିନିଷ୍ ଏ ଆଉ ଭାବପୂର୍ଣ୍ଣ ଜିନିଷ୍ ଏ। ତ ଇ ଆମର୍ କୃଷ୍ଣଙ୍କର ନାମ ରସ ଆପଣଙ୍କୁ କେତେ ବର୍ଷ ହେଲାନ ପାଦ ଦେଲେନ ଏ କୀର୍ତ୍ତନ ଜଗତରେ? 6 ମାସ ହଉଛି। 6 ମନ୍ଥ ଏ। ବହୁତ ସୁନ୍ଦର କଥାଟିଏ। ତ ଭଉଣୀଙ୍କର ଆପଣଙ୍କ ପରିଚୟ ତ କହିଲେ, ପଢ଼ାଶୁଣା କେତେ ଆପଣଙ୍କର? ଏଥର +2 ସେକେଣ୍ଡ ଇୟର୍ ଏକ୍ଜାମ୍। +2 second year. ତ ଆପଣମାନେ ଦେଖିପାରୁଛନ୍, ଭଉଣୀ +2 ସେକେଣ୍ଡ ଇୟର୍ ଏବେ ବର୍ତ୍ତମାନ ଚାଲିଛେ, ଆଉ ସେ ଓନ୍ଲି 6 ମନ୍ଥ ଭିତରେ କେତେ ତାଙ୍କର ଟ୍ୟାଲେଣ୍ଟ ଅଛି ଆଉ ତାଙ୍କର କଣ୍ଠ କେତେ ଯାଦୁ ଅଛି, ଆପଣମାନେ ତ ଦେଖିପାରୁଛନ୍। ତ ଦର୍ଶକ ବନ୍ଧୁ, ଚାଲୁନ୍ ଆଉ ଭଉଣୀଙ୍କର ବିଷୟରେ ଆଉ କିଛି ଜାନମା ଆଉ ତାଙ୍କର ସୁମଧୁର କଣ୍ଠରେ ସୁନ୍ଦର ସୁନ୍ଦର ଭଜନ ବି ଶୁନମା। ତ ଆକ୍ଚୁଆଲି ଭଉଣୀ, କୀର୍ତ୍ତନ କରବାର୍ ଲାଗି ଆପଣଙ୍କୁ କେନ୍ତା କରି ଇଣ୍ଟରେଷ୍ଟ ଲାଗଲା? ଦେଖୁଥିଲି ଆଘୁ ଯେତେବେଲେ ଏନ୍ତା ନାମ କୀର୍ତ୍ତନ ସବୁବେଲେ ଦେଖେ, ତାପରେ ଦିନେ ଦେଖି ଦେଖି ତାପରେ ଏନ୍ତା କରବାର୍ ଲାଗି ତାପରେ ମନ୍ ଲାଗଲା, ଇଚ୍ଛା ଲାଗଲା ବେଲେ କିନି କନବାର୍କେ ତାପରେ ଆସ୍ଲି। ଆଉ କନବାର୍ରେ ତାପରେ ଶିଖିଲି। କନବାର୍ରେ ବୋଧେ ବହୁତ ସୁନ୍ଦର ଆଉ ଗାୟିକା ମାନେ ବି ଅଛନ୍, ଯେନ୍ଟା କି ପୁରୁଣା ସିନିୟର ମାନେ। ହଁ। ତ କନବାର କୀର୍ତ୍ତନ କେତେଟା ସାର୍ ଅଛନ୍? ବୋଲେ ଦୁଇ, ଚାର୍, ପାଞ୍ଚ ପାର୍ଟି ଅଛନ୍? ହଁ, ତିନ୍ ପାର୍ଟି। ତିନ୍ ପାର୍ଟି ଅଛନ୍। ସେ ଟିକେ ନାଁ ମାନେ ମେନସନ୍ କରିଦେବେ। ଗୋପୀଶ୍ରୀ। ଗୋପୀଶ୍ରୀ। ହଁ। ଆଉ? ଆଉ ବର୍ଷାରାଣୀ ଚିରଗୁଡ଼। ବର୍ଷାରାଣୀ ଚିରଗୁଡ଼, ଯେ କି ଆପଣମାନେ ସୋସିଆଲ ନେଟୱାର୍କ ମିଡ଼ିଆରେ ବି ଦେଖିପାରୁଛନ୍, ଆଉ ୟୁଟ୍ୟୁବ୍ ମାଧ୍ୟମରେ ଓ ଫେସବୁକ୍ ମାଧ୍ୟମରେ ସେ ଗୋଟେ ବି ବହୁତ ଚର୍ଚ୍ଚିତ। ଆଉ ତାକର୍ ସାଙ୍ଗେ ସାଙ୍ଗେ ଆପଣ 3 ନମ୍ବର। ତ ଗୋଟେ ନୂଆ ସୁନ୍ଦର ଭଉଣୀ ଗୋଟେ ବାହାରିଛନ୍, ଯେତେବେଲେ ଆମ କଲା ଜଗତରେ, କୀର୍ତ୍ତନ କଲା ଜଗତରେ ପାଦ ଦେଇଛନ୍ ନୂଆ ନୂଆ ହେଇକିରି, ବହୁତ ସୁନ୍ଦର କଥାଟିଏ। ଆଉ ଆପଣମାନେ ବି ଯଦି ସାଥ ଦେବେ ଭଉଣୀଙ୍କର, ଏ ଦର୍ଶକ ବନ୍ଧୁମାନେ, ତ ଭଉଣୀ ଆଉ ଆଗକେ ଯିବେ ଷ୍ଟେପ୍ ବାଇ ଷ୍ଟେପ୍। ତ ଆକ୍ଚୁଆଲି କୀର୍ତ୍ତନରେ ଗୋଟେ ସୁନ୍ଦର ଜିନିଷଟେ ଅଛି। ସେଟା ହଉଛେ ଗୁଟେ ନଦିଆ ନାଗର। ମୁଇଁ ବେଶୀ କରି ତାମାନେ କୀର୍ତ୍ତନର ସାର ଅଂଶକେ ଦେଖ୍ସି। ତ ସେଟା ହଉଛେ କୌଣସି ବି ଯଦି ଗାୟିକା ନାଇଁ ଜାଣିଥିବା ବଏଲେ ସେଟା ଫେଲ୍ ଏ। ସେଟା କେନ୍ଟା ଏ? ସେଟା ହଉଛେ ନଗର ସଂକୀର୍ତ୍ତନ। ସେଥି ଭିତରେ ଆମର ହଉଛେ ନିମେଇ ସନ୍ନ୍ୟାସ। ନିମେଇ ସନ୍ନ୍ୟାସ ନାଇଁ ହେଲେ କୀର୍ତ୍ତନର ମଜା ନାଇନ କି ଚାର୍ମିଂ ନାଇନ। ତ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଗୁଟେ ସୁନ୍ଦରଟେ ଆପଣଙ୍କର ସେ ସୁମଧୁର କଣ୍ଠରୁ ଗୁଟେ ନିମେଇ ସନ୍ନ୍ୟାସ ଭଜନଟେ ଆମେ ଶୁନେଇଦେବେ। बोल वृंदावन बिहारी लाल की जय। राधा माधव की जय। जय माँ पूर्णमासी की जय। बोल भाई प्रेम से। राधे श्याम। ନଦିଆ ନଗର ହେବ ରେ ଅନ୍ଧାର, ନଦିଆ ନଗର ହେବ ରେ ଅନ୍ଧାର, ଗଲେ ତୁହି ଯୋଗୀ ଘର ବାପ ଗଉର, ଗଲେ ତୁହି ଯୋଗୀ ଘର ବାପ ଗଉର। ତୁ ପରା ମୋ ନଦିଆ ଚାନ୍ଦ, ତୋ ବିନା ଏ ନୟନ ଅନ୍ଧ। ତୁ ପରା ମୋ ନଦିଆ ଚାନ୍ଦ, ତୋ ବିନା ଏ ନୟନ ଅନ୍ଧ। ଝର ଝର ଝରେ ଲୁହ ଆଖିରେ ମୋର। ଆହା। ଝର ଝର ଝରେ ଲୁହ ଆଖିରେ ମୋର। ବହୁତ ସୁନ୍ଦର। ସତେ ଭଉଣୀଙ୍କର କଣ୍ଠରେ କେତେ ଯାଦୁ ଅଛେ। ମା ସରସ୍ୱତୀ ତାଙ୍କର କଣ୍ଠରେ ବସିକିରି ଗୁଟା ଗୁଟା ବାକ୍ୟ କହି ଦଉଛନ୍। ତ ଆକ୍ଚୁଆଲି ଆଗକେ ତ ବଢ଼ମା, ଏବେ ତ ସମୟ ଆମର ପାଖେ ବହୁତ କମ୍ ଅଛେ। ତ ଦର୍ଶକ ବନ୍ଧୁ, ଆପଣମାନେ ନାଇଁ ଭୁଲବେ, ନରେଶ ଅଫିସିଆଲ ଷ୍ଟୁଡ଼ିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ବଟନ୍କେ ଦବେଇ ଦେବେ। ତ ଦର୍ଶକ ବନ୍ଧୁ, ଚାଲୁନ୍ ଭିଡ଼ିଓକେ ଆଗକେ ବଢ଼ାମା ଆଉ ଭଉଣୀଙ୍କ ସେ ସୁମଧୁର କଣ୍ଠରୁ ଆଉ ଗୋଟେ ସୁନ୍ଦର ସୁନ୍ଦର ଭଜନ ମାନେ ଶୁଣମା। ତ ଆକ୍ଚୁଆଲି ଭଉଣୀ, ଗୁଟେ ଆମର ଦର୍ଶକ ବନ୍ଧୁ ମାନେ ସଦାବେଳେ ଚାହେସନ୍ ଯେ ଗୁଟେ ଚୁଲବୁଲି ଗୀତଟେ, ଯେନ୍ଟା କି ଦୁହା ଟାଇପ୍ର ଗୁଟେ ସୁନ୍ଦର ଭଜନଟେ ଆମର ଗୁଟେ ଶୁନେଇ ଦେବେ। ତ ଦର୍ଶକ ବନ୍ଧୁ, ଡେରି ନାଇଁ କରିକିରି ସେ ସୁନ୍ଦର ଭଜନଟେ ଆମେ ଶ୍ରବଣ କର୍ମା। बोल वृंदावन बिहारी लाल की जय। राधा माधव की जय। बोल भाई प्रेम से। ହୃଦୟରେ ଲେଖିଛି ତୋ ନାଁ, ହୃଦୟରେ ଲେଖିଛି ତୋ ନାଁ ରେ କାହ୍ନା, ହାୟ ରେ କାହ୍ନା, କରିବୁନି କେବେ ଛଳନା। ରେ କାହ୍ନା, ହାୟ ରେ କାହ୍ନା, କରିବୁନି କେବେ ଛଳନା। କହି ହେବନି, ସହି ହେବନି, କହି ହେବନି, ସହି ହେବନି ପ୍ରେମ ଯନ୍ତ୍ରଣା। ରେ କାହ୍ନା, ହାୟ ରେ କାହ୍ନା, କରିବୁନି କେବେ ଛଳନା। ରେ କାହ୍ନା, ହାୟ ରେ କାହ୍ନା, କରିବୁନି କେବେ ଛଳନା। ଦର୍ଶକ ବନ୍ଧୁ, ଭଉଣୀଙ୍କର ସେ ସୁମଧୁର କଣ୍ଠରେ କେତେ ଯାଦୁ ଅଛେ, ଆପଣମାନେ ତ ଦେଖିପାରିଲେ। ଆଜି ତ ସମୟ ହେଇଯାଇଛି, ଆର୍ ନେକ୍ସଟ ଏପିସୋଡରେ ଭଉଣୀଙ୍କୁ ଫେର୍ ଭେଟମା, ଆର୍ ତାଙ୍କର ସେ ସୁମଧୁର କଣ୍ଠରୁ ସୁନ୍ଦର ସୁନ୍ଦର ଭଜନ ଫେର୍ ଶୁଣମା। ତ ସେତେବେଲେ ପର୍ଯ୍ୟନ୍ତ ଆମକୁ ବିଦାୟ ଦିଅନ୍ତୁ। ଜୁହାର।